ଆଜକା ବାହାରିଛୁ, ଏଟା ଆମର ଝାରଖଣ୍ଡ। ଝାରଖଣ୍ଡକେ ଯାଉଛୁ ପିକନିକ୍ ସ୍ପଟ୍, ପିକନିକ୍ କରବାର୍ ଲାଗି। ଦେଖି ପକାତେ। ପିକନିକ୍ ତ ନି କରୁ ଆମେ, ଜାଗା ଦେଖବାର୍ ଲାଗି ଯାଉଛୁ, ପିକନିକ୍ ସ୍ପଟ୍। ଆଜକା ବହୁତ ବଢ଼ିଆ ସେ ଦେଖି ପକାତେ, ଦଦା, ମୋର୍ ଭାଇ, ହାଇ କହିଦିଅ। ହାଇ। ଦେଖି ପକାତେ ଭାଇ ବଇଛନ୍, ଏଟା ଯାଉଛୁ ଝାରଖଣ୍ଡ। ଚଲ ଦେଖାମା ପିକନିକ୍ ସ୍ପଟ୍। ଆଜକା 2 ତାରିଖ, ଜାନୁଆରୀ 2 ତାରିଖ। ଚଲ କେତେ ଭିଡ଼ ଅଛେ ଦେଖାମା, ପିକନିକ୍ ସ୍ପଟ୍ ଯାଉଛୁ, ଦେଖି ପକ। ଟାଙ୍ଗର ଗାଁ ଅଛୁ, ଟାଙ୍ଗର ଗାଁନୁ ଇଟା ଡେରି ରାସ୍ତାକେ ଯାଉଛୁ। ଇନୁ ହେଇଯିବା 30 କିଲୋମିଟର ପାଖାପାଖି। ଯେନ୍ ଜାଗାକେ ଯାଉଛୁ ଦେଖାମା ଚଲ। ଆଜି ଜାଗାତେ ପହଞ୍ଚି ଗଲୁନ, ଇଟା କେରସେ ବାହାରବା, ଦୁଇ ରାସ୍ତା ଯିବା, ଇଟା ବି ଯିବା, ଲେକିନ୍ ଆମେ ଭୁଜେନ୍ ରାସ୍ତାକେ ଯାଉଛୁ। ଭୁଜେନ୍ ପାଖ ଆମେ ଦେଖିଛୁଁ। ଆମେ ଦନଗଦି କେ ଦେଖିବ, ହିନ୍ଦୀ ଥି ଲେଖା ଅଛେ ଝାରଖଣ୍ଡ ଦନଗଦି। ଇନୁ ମେନ୍ ରୋଡ୍ ନୁ ଢୁକମୁ କଚା ରାସ୍ତା ଦି। ଚલો ଦେଖାମା, ପିକନିକ୍ ସ୍ପଟ୍ ଯାଉଛୁଁ। ଇଟା ଆମର୍ କେରସେ ହେଇକିରି ଏନ୍ତା ବାହାରବା ରାମରେଖା। ଇଟା ଆମର୍ ବଲବା ହେଇକିରି ଇଟା ସିମଡେଗା ଏନ୍ତା ବାହାରବା। ଇଦି ଅଛେ ଆମର୍ ପିକନିକ୍ ସ୍ପଟ୍, ଦେଖି ପକ ଆଦେ। ଇ ଗେଟ୍ ଲାଗିଛେ, ଇ ଗେଟ୍ ନୁ ଯିମା, ଭିତରକେ ଏଣ୍ଟ୍ରି କର୍ମା ଇଦି ଏନ୍ତା। ଇନୁ 3 କିଲୋମିଟର ଅଛେ, ଦେଖି ପକ ଆଦେ। ପର୍ଯ୍ୟଟନ ସ୍ଥଲ ଆଏ, ଦେଖି ପକ। ଦନଗାଦି କହେସନ୍ ଇଟାକେ, ଦନଗାଦି। ପର୍ଯ୍ୟଟନ ସ୍ଥଲ ଦନଗାଦି କହେସନ୍, ଦେଖି ପକ ଆଦେ। ଚલો ଭିତରକେ ଏଣ୍ଟ୍ରି କର୍ମା ଗେଟ୍ ନୁ। ରାସ୍ତା କେନ୍ତା ଅଛେ, ଦନଗାଦି ରାସ୍ତା ଦେଖି ପକ। ଆଦେ ଏନ୍ତା କଚା ରାସ୍ତା, ଇଟା ବନବାରକେ ଯାଉଛେ, ଇଟା ନଇଁ ଥାଏ। ପହଞ୍ଚି ଗଲୁ ନ ଏଖେନ୍, ଦେଖି ପକ ଆଦେ। ତା ରାସ୍ତା ଅଛେ ନିହା ବନେ। ପହଞ୍ଚି ଗଲୁ, ଦେଖି ପକ ଏରିଆକେ ଦେଖି ପକ। ତ କେତେ ଭିଡ଼ ଅଛେ ଆଜକା 2 ତାରିଖ। ଦେଖ ଗାଡ଼ି ମଟର ଦେଖି ଦେଖି କେତେ ଗାଡ଼ି ମଟର ଲାଗିଛେ, ଦେଖି ପକ। ବାଇକ୍ ଫାଇକ୍ ଦେଖି ପକ। କେତେ ଭିଡ଼ ଅଛେ ଦେଖିଲ, କେତେ ଭିଡ଼ ଅଛେ। ପିକନିକ୍ ସ୍ପଟ୍ ଦେଖ, ଆଜକା 2 ତାରିଖ ଜାନୁଆରୀ 2025, କେତେ ଭିଡ଼ ଅଛେ ଦେଖ, ଗାଡ଼ି ଗୁଡ଼ା କେତେ ଲାଗିଛେ ଦେଖି ପକ। 1 ତାରିଖ ବହୁତ ଭିଡ଼ ଅଛେ ଦେଖି ପକ। ଚଲ ଦେଖାମା, ନଈ ତରା ଅଛେ ଏଟା, ଚଲ। ଦେଖି ପକ ଆଇସ୍କ୍ରିମ୍ ଗୁଡ଼ା କେନ୍ତା ଖାଉଛନ୍। ଦେଖି ବାଇକ୍ ବି କେତେ ଲାଗିଛେ, ବହୁତ ଭିଡ଼ ହେବା। ଇଟା ଏଖେନ୍ ଆଉଛନ୍ ପିକନିକ୍ ଲାଗି ଫେର୍। ଦେଖି ପକ ବହୁତ ମାତ୍ରାରେ ଭିଡ଼ ଅଛେ। ପିକନିକ୍ ସ୍ପଟ୍ ମସ୍ତ ହେ, ଶିବ ମନ୍ଦିର ବି ଅଛେ ଜାଗା ଥି। ଦେଖ। ଅଛି ରାସ୍ତା ଏଦି ମନ୍ଦିର ଫନ୍ଦିର ଅଛେ। ପହେଲା ଏଦି ଯାଉଁ, ନଈ ତରା ଦେଖାମା ଯାଉଁ ପହେଲା, ଦେଖି ପକ। ଏ ସବୁ ଆଏସି, ଚାଉମିନ ଫାଉମିନ ଦୁକାନ, ଏନ୍ତା ଖାଇବାର ପିବାର ସବୁ ସାମାନ ଆଏସି ନେ। ଦେଖି ପକ ସବୁ ସାମାନ ଆଇଛେ ଇ ଜାଗା ଥି। ପିକନିକ୍ ସ୍ପଟ୍ ଆଏ, ଦେଖି ପକ, ଜାଗା ଥି ବସବାର ଲାଗି ବି ବଢ଼ିଆ ଅଛେ। ପିକନିକ୍ ପୁରା ଚାଲିଛେ, ଦେଖି ପକ। ଜାଗା ଥି ବସବାଟା ଆପଣ ଦେଖେଇ ଦଉଁ ଚଲ। ବଢ଼ିଆ ବନା ହେଇଛେ, ଦେଖି ପକ ଜାଗା ଥି। ବଢ଼ିଆ ଅଛେ, ଦେଖି ପକ। ପିକନିକ୍ କରବାର୍ ଲାଗି ପୁରା ଏଦି ଅଛେ, ଚଲ। ଦେଖି ପକ ଆଦେ। ସାମାନ ଆଇସି। ଯେନ୍ଟା ଖୁଜବ ଏଟା ମିଲସି ଜାଗା ଥି, ଖାଇବାର ପିବାର ସବୁ ସାମାନ। ଦେଖି ପକ ଆଦେ। ତ ଦନଗଦି, ଦେଖି ପକ। ସବୁ ସାମାନ ହୋଟେଲ ଫୋଟେଲ ସବୁ ଆଇସି, ଦେଖି ପକ। ଖାଲି ଜାଗା ଥି ଏନ୍ତା ଅଛେ, ବସବାର୍ ଲାଗି ଇନେ ବି ଅଛେ। ଦେଖ, ଇନେ ବି ବନା ହେଇଛେ ବସବାର୍ ଉଠବାର୍ ଲାଗି, ଦେଖି ପକ। ଆଜକା 2 ତାରିଖ ଆଏ। ଚାଲ ସେ ଉପରନୁ ଦେଖାମା। ଉପରେ ଚଢ଼ିକିନା ଦେଖାମା। ଚଲ ଚଢ଼ମା। ପକା ଦେ। ଚଢ଼ୁଛୁ ଉପର ଦେଖାମା। ନଇଁ ଥାଏ ଆମର୍ ସଙ୍କି କହିଲି ନଇଁ ଥାଏ, ଯେନ୍ତା ଆମର୍ ଇଟା ଆମର୍ ଲାଇନ୍ ଠାନେ ଜମିଛେ, ମଲିଆ ଡ୍ୟାମ୍ ନେ ବାନ୍ଧିଛନ୍ ଇ ନଦୀକେ। କେନ୍ତା ପିକନିକ୍ କରୁଛନ୍ ଜାଗା ଥି, ପିକନିକ୍ ଦେଖ। ଜାଗା ଥି ଏନ୍ତା ଅଛେ ପାଏନ୍ ଜାଗା ଥି, ପାଏନ୍ ଆଏ। ଚାରିଆଡ଼େ କେନ୍ତା ଦିଶୁଛେ ଦେଖି ପକ, ବସବାର୍ ଲାଗି ବଢ଼ିଆ ଜାଗା ଅଛେ। ଉପରନୁ ଭିଉ ଦେଖି ପକ। କରୁଛନ୍ ଦେଖି ପକ, ପିକନିକ୍ ଚାଲିଛେ। 2 ତାରିଖ ବି ସବୁବେଳେ ଭିଡ଼ ହେସି ଇନେ ପିକନିକ୍ ସ୍ପଟ୍। ଦୋକାନ ବଜାର ଲାଗିଛେ, ଠେଲା ଠେଲି କିରା ଦେଖି ପକ ଆଦେ। ପିକନିକ୍ କରୁଛନ୍ ଦେଖି ପକ, ପିକନିକ୍ ପୁରା ଜାଗା ଜାଗା ଦେଖି ପକ। ଜାଗା ଅଛେ। ଚାଲିଛେ ଦେଖି ପକ। ଇରାତି ପିକନିକ୍ କରୁଛନ୍। ଚଲ ଫିର୍ ଉପରକେ ଯିମା, ଆଉ ଗୁଟେ ହେଦି। ଉପରକେ ଯାଉଁ, ଇଦି ମନ୍ଦିର ବି ଅଛେ। ଶିବ ମନ୍ଦିର ଅଛେ, ଦେଖ ମନ୍ଦିର ଅଛେ, ଦେଖି ପକ, ମନ୍ଦିର ଦି ଯାଉଁ। ଚାଲ ଉପରକେ ଚଢ଼ମା, ଏଦେ କାଣା କାଣା ଭିଉ ଦେଖାମା ଉପରନୁ। ତ ବହୁତ ବହୁତ ଦୂରନୁ ଆଏସନ୍, ଆମର ରାଞ୍ଚି, ସିମଡେଗା, ଓଡ଼ିଶା, ଛତିଶଗଡ଼ ସବୁଥିରେ ଆଏସନ୍ ପର୍ଯ୍ୟଟନ ଇ ଜାଗାଥି। ପିକନିକ୍ କରବା ଲାଗି ବଢ଼ିଆ ଜାଗା ଅଛି। ଏଇଟା ଦେଖି ପକ ଜାଗାଥି। ଜାଗାଥି ପୂଜା ପାଠ ହେସି, ମନ୍ଦିରଟା ନିହାତି ତିଆର ହେ, ତିଆର ହେବା। ଏଦି ଏନ୍ତା ଅଛି ଭିଉ। ପକ ବସବା ଉଠବା ଲାଗି ଜାଗା ବଢ଼ିଆ ଅଛି, ଦେଖି ପକାତେ। ଚଲ ସେ ଉପରନୁ ଦେଖାମା ଫିର ଭିଉ ହେନେ ବି ଏନ୍ତା ଅଛି। ଚଲ, ଇନୁ କେନ୍ତା ଭିଉ ଦେଖୁଛେ ଦେଖାମା। ଚଲ, ଇନେ ବି ହେନ୍ତା ଅଛେ। ଦେଖି ପକ ଇ ଜାଗାଥି କେନ୍ତା ଫଟୋ ଘିଚି ହଉଛନ୍, ଦେଖି ପକ। କେନ୍ କେନ୍ ଦୂରନୁ ଆଇଛନ୍, ଦେଖି ପକ, ବହୁତ ବହୁତ ଦୂରନୁ ଆଇଛନ୍। ଦେଖି ପକ। ଦେଖି ପକ। କେନ୍ତା ଦିଶୁଛେ ଭିଉଟା। ପାହାଡ଼ ଉପରେ ଏଟା ନଈଟା ଉତରିଛେ, ଦେଖି ପକ, ଖାଲି ପାହାଡ଼ ଅଛେ, ଦେଖି ପକ। ଏ ଜାଗାତେ ପାନି ଝରୁଛେ, ଦେଖି ପକ। ପାଖେ ଯାଇକି ଦେଖାମା ଟିକେ, ଦେଖି ପକ। କେନ୍ତା ପାନି ଉତରୁଛେ, ଦେଖି ପକ ଏଠି। ପାହାଡ଼ ଏଟା ଦିଶୁଛେ। କେନ୍ତା ନଈ ଉତରିଛେ, ଦେଖି ପକ ଏଠି। ପୂଜା ହେସି, ଦେଖି ପକ। ଶିବ। ଲାଗୁଛେ ପିକନିକ୍ ଆସିକରା? ବଢ଼ିଆ ଲାଗୁଛେ। ପିକନିକ୍ ସ୍ପଟ୍ ଦେଖିଲ? ଅତି ସୁନ୍ଦର ଜାଗା ନେ, ଝାରଖଣ୍ଡ ଦାନଗଦି। ହଁ? ଏଟା ଝାରଖଣ୍ଡ ଦାନଗଦି, ଦେଖି ପକ। ଦେଖାମା, ଉପରେ ବି ହେନ୍ତା ଅଛେ, ପାହାଡ଼ ଉପରେ ଯାଉଁ ଟିକେ, ପାହାଡ଼ ବାଗିର ଅଛେ, ହେନୁ ଯାଉଁ ଦେଖାମା, ଆଉ ଟିକେ ହେନେ ଭିଡ଼ ଅଛେ ଉପରେ ଦେବି। ଦେଖାମା ଜାଗା କେନ୍ତା ଅଛେ, ଚଲ। ବନିଛେ, ପାହାଡ଼ ଉପରେ ଅଛେ। ଚଲ ଦେଖାମା ଉପରନୁ କେତେ ଭିଉ ଦିଶୁଛେ ଉପରନୁ। ଦେଖି ପକ। ଚଢ଼ିଗଲୁ, ଉପରୁ କେତେ ଭିଡ଼ ଅଛେ ଦେଖାମା, କେନ୍ତା ଭିଉ ଦିଶୁଛେ। ଦେଖ, ଉପରୁ ଏନ୍ତା ଦିଶୁଛେ, ଦେଖି ପକ। ଏଟା ପାହାଡ଼ ଆଏ। ପାହାଡ଼ ଉପରୁ ପୁରା ଦେଖା ଯାଉଛି, ସେପଟେ ପାହାଡ଼ଟେ ଦିଶୁଛେ ଏଟା। ଏ ପାଖ ପାନିଟା ଉତରୁଛେ ଏଟା, ଦେଖି ପକ। ଛୋଟଟା ଦିଶୁଛେ ଦୁଇ ପାଖ। ପାନିଟା କେନ୍ତା ଉତରୁଛେ ନଈଟା, ଦେଖି ପକ। ଏନ୍ତା ଅଛି। ଦାନଗଦି। कहाँ से आहल? बताओ तनिक। हैप्पी न्यू ईयर 2025। और कहाँ से आहल? सिमडेगा। सिमडेगा से? हाँ। पिकनिक मनाए? हाँ, इसने पिकनिक टाइप। पहले आए रहल कि फर्स्ट टाइम? पहले भी आए ही। बहुत बार। हाँ, हाँ। बहुत बार आए। जागा कर कैसन लागल? एकदम बढ़िया। बढ़िया लागल तो? हाँ। दिल खुश हो जाल ना? और तोहार नाम बता तो नहीं, बता दो। मोर नाम दुर्गेश महतो है। दुर्गेश महतो? हाँ। और तोर नाम भाई? सूरज। सूरज महतो। सोमार। सोमार। और तोर नाम? शुभम महतो। शुभम महतो। तोरे दुए भाई? भाई। हमें दियो भाई। चाचा चाची लेके। तुम्हारा चाचा है क्या लेकिन? हाँ, ठीक है तब। Thank you भाई, thank you ना। Happy new year. ନଜାରା ତ ଏନ୍ତା ଅଛି, ସବୁ ତ ପାହାଡ଼ ହେ, ଯେନେ ଦେଖ ପାହାଡ଼ ଲାଗିଛେ। ଏନ୍ତା ଉତରିଛେ ତ ଏନ୍ତା ପଥର ଗୁଡ଼ା ଅଛି, ଦେଖି ପକ। ସବୁ ପିକନିକ୍ ରା କରୁଛନ୍, ଦେଖି ପକ ଏବେ। ଆମର୍ ନନୀ ଗୁଟେ। ହ୍ୟାଲୋ, ଡର୍ ନି ଲାଗାथे? ଏ ବା, ଦେଖ, ଡର୍ ନି ଡରବା, ଦେଖ, ପାଏନ୍ ତରା ଦିନେ, ପାଏନ୍ କେନ୍ତା ଉଲୁଛେ ଦେଖି ପକ, କେନ୍ତା ଅଛି ଦେଖି ପକ, ପାଏନ୍ ଏନ୍ତା ଉତରୁଛେ ଦେଖି ପକ। ଇନେ ପାଏନ୍ ଆଉଛେ, ପଥର ଦେଖି ପକ, ଦୁଇ ପାଖ ପାଏନ୍ କେନ୍ତା ଉତରୁଛେ ଦେଖି ପକ, ଦେଖି ପକ ଆଦେ। କେନ୍ତା ଉତରୁଛେ ଦେଖି ପକ। କେନ୍ତା ପାଏନ୍ ଉତରୁଛେ ଦେଖି ପକ ଆଦେ। ଦେଖି ପକ, ଏଖେନ୍ ତିନିଟା ସୁନ୍ଦରୀ ସୁନ୍ଦରୀ ଟୁକେଲ୍ ଗୁଡ଼ା ତିନିଟା ପଲେଇ ଆସନ୍, ଦେଖ, ଡର୍ ନି ଲାଗବାର୍ ଇମାନକୁ ଦେଖ। ଆରେ ଗିର୍ ଗିରା ଯାବା, ଜାଦା ନା ଯାବା। ହ୍ୟାଲୋ। ଗିର୍ ଯାବା। ଦେଖ, କେନ୍ତା ପରା ପାଏନ୍, ଏନ୍ତା ଏନ୍ତା ଉତରୁଛେ ଦେଖି ପକ, ଏନ୍ତା ଅଛି କି। ଦେଖି ପକ, ଆଦେ ପାଏନ୍ ଏନ୍ତା ଭାଗୁଛେ କି। ସବୁ ଦେଖ ତ। ଭାଗୁଛେ। ନଈଟା ଏନ୍ତା ଅଛି, ଦେଖି ପକ। ଗଲୁ, ପାଏନ୍। ପାଏନ୍ ଯେନ୍ ପଡୁଛେ, ଆଉ ପାହାଡ଼ ଉପରୁ ଉତରି ଗଲୁ, ତଲ୍ ଦି ଫେର୍ ଦେଖାମା, କେନ୍ କେନେ ପିକନିକ୍ କରୁଛନ୍, କେନ୍ତା ଜାଗା ଅଛେ, ଚଲ। ଏଟା ପିକନିକ୍ କରୁଛନ୍, ଦେଖି ପାରୁଥିବେ ଏଠି। ଇଆଡ଼େ ଅଛନ୍ ପିକନିକ୍। ପିକନିକ୍ ଚାଲିଛେ, 2 ତାରିଖ ହେ ଜାନୁଆରୀ 2025ର। ଦେଖି ପକ। ନାଚ ଗୀତ ଚାଲିଛେ, ଦେଖି ପକ, ସବେ ଗାଁଥି ନାଚୁଛନ୍। प्यार, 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 का होवेला रे ई प्यार? छोड़ी मार चल जाए ना गवर्नमेंट नौकरी वाला संगे। ପିକନିକ୍ ଆଇଛନ୍, ଦେଖି ପକ। ଗାଧଉଛନ୍ ଇନେ, ଅଧା ଭିତରେ ଗାଧଉଛନ୍। ଥଣ୍ଡା ଅଛି, ବେଶୀ ଥଣ୍ଡା ବି ନାଇଁ, ବେଶୀ ଗରମ ବି ନାଇଁ, ଲକ୍ଷ ପାଏନ୍ଟା ଅଛି। ଦେଖ, ଗାଧବାର୍ ଲାଗି ବଢ଼ିଆ ଅଛି, ଦେଖି ପକ। ଦେଖି ପକ। ଲାଗି ପୁରା ଜାଗା, ଇତେ ଏନ୍ତା ଜାଗା ଅଛେ, ଦେଖି ପକ। ଡିଜେ ଫିଜେ ଧରିକିରି ଆଇଛନ୍, ଦେଖି ପକ। ଏନ୍ତା ଅଛି ଜାଗା। ଆଜି ଟିକେ ଭିଡ଼ କମ୍ ଅଛେ, କାରଣ 1 ତାରିଖ ବହୁତ ଭିଡ଼ ଥିଲା। ଦେଖି ପକ। ଇଆତେ ସବୁ ରନ୍ଧା ବଢ଼ା ଆସିକିରି ଅଛେ। ଏନ୍ତା ଅଛେ। ଏଠି ସବୁ ପିକନିକ୍ ପାଇଁ ସ୍ପଟ୍, ଏଇଠି ବି ବହୁତ ଜାଗା ଅଛି ଭୋଜି କରବାର୍ ଲାଗି। ଏଠି ବହୁତ ଜାଗା ଅଛି ଏଠି। ସବୁ ଜାଗା ସ୍ପଟ୍, ଦେଖି ପକ। ସବୁ ଜାଗା ଏନ୍ତା ଅଛି ମସ୍ତ ପିକନିକ୍ ଲାଗି। ଆମେ ଏଇଟା ଚାରିଟା ଆଇଛୁଁ, ଆମର ଓଡ଼ିଶା ସୁନ୍ଦରଗଡ଼ନୁ। ଦେଖି ପକ। ଦାଦା, ହାଇ କହିଦେ। ଆଉ କେନ୍ତା ଲାଗଲା ଭାଇ ଏଇଟା? ଆସବ ନୂଆ ଜାଗା ଦେଖବାର୍ ଲାଗି। ଭଲ ଲାଗଲା, ଭଲ ଲାଗଲା ମୋର୍ ଲାଗି। ଦାନଗଦି ପୁରା ଆସବ, ବଢ଼ିଆ ଅଛେ ପିକନିକ୍ ସ୍ପଟ୍, ଦିଲ୍ ଖୁସ୍ ହେଇଯିବା। ଏଇଟା ଝାଡ଼ଖଣ୍ଡ ଦାନଗଦି କହେସନ୍। ବହୁତ ବଢ଼ିଆ ଅଛି ଆଜକା 2 ତାରିଖ। ଆମର ବ୍ରେଡ୍ ଚପ୍ ଅଛେ। ଦେଖି ପକ, ଚାଉମିନ ଆମେ ତ ଭୁଲି ଯାଇଥିଲୁ ଦେଖବାର୍ ଲାଗି, ଏଥିର୍ ଲାଗି ଚାଉମିନ ଆଉ ବ୍ରେଡ୍ ଚପ୍ ଖାଉଛୁ। ଦେଖି ପକ, ଆଦେ ମାନେ ଖାଇ ପୁରା ବାହାରମୁ। ଦେଖି ପକ। ବାହାରମୁ ଆମେ ଦେଖି ଦୁଖା କରି ଏଖେନ୍ ଦାନଗଦି ପିକନିକ୍ ସ୍ପଟ୍, ଏଟା ଶିବ ମନ୍ଦିର ଅଛେ, ଏଟା ଆମର ଝାଡ଼ଖଣ୍ଡ ପଡ଼୍ସି। ଆଜକା ଦେଖାଲା ଦାନଗଦିର ପିକନିକ୍ ସ୍ପଟ୍। ଆଜି ଭିଡ଼ିଓ ଏତ୍କି ନେ, ଫେର୍ ନେକ୍ସଟ ଭିଡ଼ିଓରେ ରହେଲୁ।